So hello guys, good morning, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ଭିଡିଓକେ। ଆଉ ମୁଇଁ ବହୁତ ଭଲ ଅଛେ, ଆପଣମାନେ କେନ୍ତା ଅଛନ୍ ମତେ କମେଣ୍ଟ କରିକି ବତାବେ। ଆଉ ଆଶା କରୁଛେଁ ଆପଣମାନେ ବହୁତ ସାରା ଭଲ୍ ଥିବେ। ଜଲ୍ଦି ଜଲ୍ଦି କାମ୍ କରବାର ଅଛେ, ଏନ୍ତା ତ କିଛି ନାଇଁ, ଜଲ୍ଦି ଜଲ୍ଦି କରବାର ଅଛେ ମିନ୍ସ ନିଜେ କରିଦେଲେ ହିଁ ବହୁତ ଭଲ୍ ଏ। ବୋଇଲେ ଯାଉଛେ, ଇହାଛିନି ଆମର ନାସ୍ତା ପାଣି ସରିଗଲା, ଆଉ ନାସ୍ତାରେ ମୁଇଁ ଚୁଡ଼ା ଉପମା ବନେଇ ଦେଇଥିଲି। ଯାଉଛେଁ, ଚଲୁନ୍ ରାନ୍ଧି ବାଢ଼ିକି ହିଁ ମୁଇଁ ମିଲସି। ଆଉ ରାନ୍ଧା ସରିଗଲା ମାନେ ଶାନ୍ତି ଏ। ଯାଉଛେଁ ରାନ୍ଧି ଦେମି। ଇହାଛିନି ଦେଖୁନ୍, ମୁଇଁ ମାଖନ୍ ଫୁଲ୍ ନେଇଯାଇଛେ, ଆଉ ମାଖନ୍ ଫୁଲ୍କେ ଏନ୍ତା ଫୋଲ୍ଡ କରିକି ତାର୍ ଭିତରେ ଡାଲି ଦଉଛେଁ, ଯେନ୍ତା କି ଭାଜଲା ବେଲକେ ଅସୁବିଧା ହେବା, ଆଉ ଏନ୍ତା କରସନ୍ ମୁଇଁ ତ ଦେଖୁନ୍। ଆଉ ଇଟା ମୁଇଁ ବାକିଟା ଯେନ୍ ଥିଲା କିନି, ସେଟାକେ ବି ସେ ଭିତରେ ଇଟା କରିଦେମି। ଆଉ ଡବଲ୍ ଡବଲ୍ ଅଛେ ଇଟା, ଗୁଟେ ନାନ ଗୁଟେ ଭିତରେ ଆଉ ଗୁଟେ ମାଖନ୍ ଫୁଲ୍ ଅଛେ। ଆଉ ମାଖନ୍ ଫୁଲ୍ ଭଜା କାହା କାହାକେ ପସନ୍ଦ ଏ ମତେ କହେବେ, ମତେ ଭଲ୍ ଲାଗ୍ସି। ଆମ ସମ୍ବଲପୁରିଆ ମାନଙ୍କର୍ ମେନ୍ ଖାନା ହିଁ ଏଇଟା, ମାଖନ୍ ଫୁଲ୍ ଆଉ ମାଖନ୍ ଶାଗ୍। କାହା କାହାକେ ପସନ୍ଦ ଏ ମତେ ଜରୁର କମେଣ୍ଟ କରବେ। ଆଉ ଦେଖୁନ୍, ଇଟା ଅଦା, ଲସୁନ୍, ଜିରା, ଧନିଆ, ଶୁଖା ମିର୍ଚା ନେଇଯାଇଛେଁ ପିଠଉ ବାଟବାର୍ ଲାଗି। ପିଠଉ ବାଟବାର୍ ଲାଗି ମୁଇଁ ଅଦା ଟିକେ ମୋର୍ ଜହ ଇଟା କରସି, ମୁଇଁ ଲସୁନ୍ ପଛେ କମ୍ ଦେସି, ଅଦା ମୁଇଁ ସବୁରେ ଟିକେ ଟିକେ ଅଧିକା ଦେସି। ଆଉ ଦେଖୁନ୍, ଜିରା ଧନିଆ ସବୁ ନେଇଗଲି ବାଟବାର୍ ଲାଗି। ଆଉ ମୁଇଁ ଇନ କିନି ଆଉ ବି ଭଜା ଭାଜିଥିଲି, ହେଲେ ମୁଇଁ ନାଇଁ ଦେଖେଇ। ଆଉ ଦେଖୁନ୍, ମୁଇଁ ବାଟିକିରି ଧରି ଆନଲି, ଆଉ ହଲ୍ଦି ଟିକେ ସେନ ଥିଲା, ହଲ୍ଦି ଟିକେ ପକେଇ ଦେଇଥିଲି। ଇଆଡ଼େ ଦେଖୁନ୍, ନୁନ୍ ପକେଇ ଦେଇଛେଁ। ଆଉ ଦେଖୁନ୍, ଘାଣ୍ଟି ଦେଲି। ଆଉ ଘାଣ୍ଟଲା ବେଲେ କିନି ମତେ ଡର୍ ଲାଗ୍ସି, ଶୁଖା ମିର୍ଚା ପଡ଼ିଥିସି କିନି ବୋଲେ ମତେ ବହୁତ ଡର୍ ଏ। ହଲ୍ଦି ଯେହେତୁ ପିଠଉରେ ଟିକେ ନାଇଁ ମିଶେ, ଲେଟ୍ ମିଶସି, ସେଥିର୍ ଲାଗି ହାତେ ଘାଣ୍ଟଲି। ଆଉ ଇଟା ଦେଖୁନ୍, ମୁଇଁ ଫୁଲ୍କେ ଧରି ଆନଲି, ତାୱା ବସେଇଦେଲି। ଆଉ ଇହାଛିନି କାଣା, ଆପଣମାନେ ତ ଜାନିଥିବେ, ତାୱା ବସଲା ମାନେ ଆମ ପିଠଉ ପକେଇକିରି ସିଧା ଦେବାର୍। ଆଉ ମାଖନ୍ ଫୁଲ୍ଟା ତ ବହୁତ ଇଜି ଏ, ଆପଣମାନେ ତ ଜାନିଥିବେ, ବହୁତ ଇଜି ଏ। ଏଇଟା ପକେଇଦେଲା ମାନେ ହେଇଗଲା। ଆମର୍ ପିଠଉଟା କିନି ମୁଟା ଥିଲା, ଆଉ ଇତାର୍ ପରେ କିନି ମୁଇଁ ପିଠଉରେ ପାଣି ଟିକେ ଦେଇଦେସି। ଧ୍ୟାନ୍ ନାଇଁ ହୁଏ କେତେ କେତେବେଲେ ଏନ୍ତା ହେଇଯାଏସି କାମ୍ କଲା ବେଲେ। ଇଟା ଦେଖୁନ୍, ମୁଇଁ ପିଠଉରେ ପାଣି ଟିକେ ଦେଇକିରି ଦେଇଦେଲି, ବୋଲେ ଟିକେ ହାଲକା ପାନି ଦେଲି ବୋଲେ ହେଇଗଲା। ଆଉ ଏଟା ଦେଖୁନ୍, ମୋର୍ କେତେ ସାରା ଟିକେ ପିଠଉରେ ବହୁତ ସାରା ଫୁଲ୍ ଇଟା ଭାଜି ହେଇଯାଏସି। ଇଟା ବହୁତ ଇଜି ରେସିପି, ଇଟା ଯିଏ ବି ବନେଇ ପାରବେ। ଆଉ ପଖାଲ୍ ଭାତେ ଉଫ୍, ଆଉ ନାଇଁ କର୍ନ, ଇଟାର୍ ମଜା ହିଁ ଅଲଗା ହେ। ଇଟା ଆଉ ବାଇଗନ୍ ଭଜାଟା ବହୁତ ଇଜି ଏ ଆଉ ବହୁତ ହି ଭଲ୍ ଲାଗ୍ସି। ଆଉ ଏଟା ଦେଖୁନ୍, ମୋର୍ ହେଇଗଲା ଫାଇନାଲି। ଏତାର୍ କିଛି ଝଞ୍ଜଟ୍ ହିଁ ନାଇନ, ସେଥିର୍ ଲାଗି ବନାବାର୍ ଲାଗି ଭଲ୍ ଲାଗ୍ସି ମତେ। ମାଖନ୍ ଫୁଲ୍ର ମାଖନ୍ କରଡି ସାଙ୍ଗେ ଯେନ୍ ବନାସନ୍ କିନି ମାଖନ୍ ଫୁଲ୍ ଆଉ କରଡି, ସେଇଟା ବି ବହୁତ ଭଲ୍ ଲାଗ୍ସି। ସେଥିର୍ ଲାଗି ଆମର୍ ସମ୍ବଲପୁରିଆ ମାନଙ୍କର୍ ଖାନାରୁ ଖାନା ନାଇଁ କହେସନ୍ ଯେ, ଆପଣମାନେ ତ ଜାନିଥିବେ। ଏଇଟା ଦେଖୁନ୍, ମୋର୍ ଫାଇନାଲି ରେଡି ହେଇଗଲା ପୁରା। ଆଉ କେନ୍ତା ଦୁସୁଛେ ଖାଲି ଦେଖୁନ୍। ମତେ ଭଲ୍ ଲାଗ୍ସି ଏନ୍ତା ମାନେ, ଆଉ ଟିକେ ନି ଆଙ୍କୁ କିନି ଟିକେ କଡ଼କ୍ ବାଲା ପସନ୍ଦ ଏ। ଏନ୍ତା ହାତେ ଛୁଇଁଲେ ଲୁଦ୍ ଲୁଦ୍ କରୁଥିଲେ କିନି ଆଙ୍କୁ ପସନ୍ଦ ନାଇଁ ଲାଗେ, ନରମ୍ ଲାଗୁଥିଲେ ଭଲ୍ ନାଇଁ ଲାଗେ। ସେଥିର୍ ଲାଗି ଟିକେ ହାର୍ଡ ମାନେ ଥିବା ବୋଲେ ଭଲ୍ ଲାଗ୍ସି ବୋଲସନ୍। ସେଥିର୍ ଲାଗି ଆମର୍ ଟିକେ ହାଲକା ଦେଖୁନ୍ ହାର୍ଡ ହିଁ ହେଇଛେ, ନରମ୍ ନାଇଁ ହୋଇ। ଆଉ ଏଇଟା ଦେଖୁନ୍, କେତେ ବଢ଼ିଆ ଦୁସୁଛେ। ଆମର୍ ହେଇଗଲାନ ମାଖନ୍ ଫୁଲ୍। ଆମେ ନେକ୍ସଟ ଯିମା ଇହାଛିନି କାଣା ଭାଜ୍ମା କୁହନ୍ ତ? ପିଠଉ ବାକି ଅଛେ, ମାନେ କାଣା କର୍ମା? ବାଇଗନ୍ ଭାଜ୍ମା। ଏଇଟା ଦେଖୁନ୍, ମୁଇଁ ଗୋଲ୍ ଗୋଲ୍ ବାଇଗନ୍କେ ଧରି ଆନିଛେଁ। ଆଉ ଇ ବାଇଗନ୍ ଭଜା କିନି ଏନ୍ତା ଗୋଲ୍ ଗୋଲ୍ଟା। ଆଉ ଆଜି ଏବେ ଯେନ୍ ସିଜନ୍ ଇ ବାଇଗନ୍ରେ, ଇ ସିଜନ୍ ବାଲା ବାଇଗନ୍ଟା ବଢ଼ିଆ ଲାଗ୍ସି। ଏ ଯେନ୍ ବାଇଗନ୍ ମଞ୍ଜି ବାଲା ବାଇଗନ୍ ହେଲେ କିନି ଭାଜ୍ଲେ ମଜା ନାଇଁ ଲାଗେ। ଇ ବାଇଗନ୍ଟା ଯେନ୍ ଭାଜ୍ଲେ କିନି ଇତାର୍ ମଜା ହିଁ କିଛି ଅଲଗା। ଆଉ ଦେଖୁନ୍, ତାର୍ ଉପରେ ବି ପିଠଉ ଟିକେ ଟିକେ ମୁଇଁ ଦେଇ ଦଉଛେଁ। ମତେ କିନି ପିଠଉ ପୁରା ସାନି ହେଉଥିବା ବୋଲେ ବାଇଗନ୍ରେ ସବୁ ଉପର ତଲ ଆଡ଼େ ପୁରା ପିଠଉ ପିଠଉ ହେଇଥିବା। ଉଫ୍, ଦେଖୁନ୍, ସେଇଟା ଭାଜିଥିବ କିନି ବଢ଼ିଆ ଲାଗ୍ସି। ଟିକେ ଟିକେ ମସଲା ବାଲା ଥିଲେ କିନି ମତେ ସେତେ ଖାସ୍ ନାଇଁ ଲାଗେ। ପିଠଉ ବାଲା ବାଇଗନ୍ଟା ଇତାର୍ ଭଲ୍ ଲାଗ୍ସି ବାଇଗନ୍ ଭଜା। ଆଉ ଦେଖୁନ୍, ଇଟା ମୋର୍ ହେଇଗଲା, ଦୁଇ ସାଇଡ୍ ଇଟା ପଲଟେଇ ଦଉଛେଁ। ଆଉ ଇତାରେ କିନି ପଖାଲ୍ ଭାତେ ଖାଲି ଧରବେ ଆଉ ଖାଇବେ, ବଢ଼ିଆ ଲାଗ୍ସି। ମୋ ମା କରସନ୍ ଏଇତା ବାଇଗନ୍ ଭଜାଟା, ମତେ ବହୁତ ହି ପସନ୍ଦ ଏ। ଇହାଛିନି ଭଏସ ଓଭର ଦେଲା ବେଲେ ମତେ ସୋର୍ ପଲେଇ ଆଇଲା। ଆଉ ଇହାଛିନି କିନି ଫାଇନାଲି ମୋର୍ ରନ୍ଧା ସରିଗଲା। ଶାନ୍ତି, ଆଉ ନାଇଁ କନ ଯେନ୍ ଶାନ୍ତି ରନ୍ଧା। ଆଉ ଗରମ ଲାଗୁଛେ ନା, ବହୁତ ଗରମ ଲାଗୁଛେ ଇନୁ। ଯେନ୍ ଖରା ତ ନାଇଁ ଆଇବାର୍, ମେଘ ଆଉଛେ, ଲେକିନ୍ ଯେନ୍ ଗୁଲଗୁଲିଆ କି କାଣା କହେସନ୍, ମୁଇଁ ତ ଠିକ୍ ସେ ଜାନିନି। ସେନ୍ତା ଗରମ ଲାଗଲେ କିନି ବହୁତ ହି ମାନେ ଗରମ ଲାଗୁଛେ, ଆଉ ନାଇଁ କନ। ମୋର୍ ହାଲତ ଦେଖୁନ୍, ମାନେ ଜନା ନାଇଁ ପଡ଼ବା, ବାକି ଯେନ୍ ଝାଲ୍ ଦଉଛେ ଆଉ ନାଇଁ କନ। ଆଉ ମୁଇଁ ରନ୍ଧା ବଢ଼ା କାଣା କାଣା କରିଛେ, ଆପଣମାନେ ତ ଜାନି ପାରୁଥିବେ। ଜାନି ଦେଇଥିବେ, ଏତ୍କି ବେଲ୍ ତ ମୁଇଁ ଦେଇ ଦେଇଥିମି। ଆଉ ଯାଉଛେଁ, ନିନି ନୁହେଁ ଆସେ, ନିନି ଆଇବାର୍ ଟାଇମ୍ ହେଇଗଲାନ। ସାନ୍ ନିନି ବି ନୁହେଁ ଗାଧେ, ଆଉ ତାକେ ଆଜି ପେଟ୍ ଦରଦ୍ କରୁଥିଲା। ଆଉ ଏଛେନେ ଫାଇନାଲି ନିନି ପଲେଇ ଆଇଲାନ। ଦେଖୁନ୍, ଇ ବି ନାଇଁ ଗାଧି ଯାଇକିରି ଜୁଗିଥିଲା। ଆଉ ସେ ପଲେଇ ଆଇଲାନ, ତାର୍ ସ୍କୁଲ ଡ୍ରେସ୍ ଚେଞ୍ଜ ନୁହେଁ କରେ। ଯାଉଛେଁ ମୁଇଁ ବି। ପୁରା କଚରା ଫଚରା ସବୁ ରାନ୍ଧିଥିଲେ ଜାନିଥିବେ ଆପଣମାନେ କେତେ ସାରା ଥିସି ବୋଲେ, ଯାଉଛେଁ ସବୁ ସଫା କରିଦେମି। ଆଉ ସେନ ଲାଇନ୍ ବାଇ ଲାଇନ୍ ଇଟା ଅଛେ ବୋଲେ ମୋର୍ ମୋବାଇଲରେ ବି ସେଇଟା ହିଁ ଆଉଛେ। ଆଉ ଇଆଛେନେ ଦେଖୁନ୍ ଦୁଖୀ ଆତ୍ମା, ତାକେ ଗାଧି ଯା ବୋଲି କେତେ ଥର କହିଲିନ, ସେ ନାଇଁ ଗାଧି ଯାଇକିରି ସେ ଆପାକେ ଜୁଗିଥିଲା। ଆଉ ମୋର୍ କାମ୍ ବହୁତ ଅଛେ, ଇତାକେ ଦେଖେଇକିରି ମୁଇଁ ଏଇଟା କରମି ବୋଲେ ନା ହୁଏ, ଇତାକେ ଯାଉଛେଁ ପାଣିରେ ବୁଡ଼ାମି ଆଉ କାମ୍ କରମି। ଆଉ ଇଆଛେନେ ଦେଖୁନ୍ ଏତେ ସାରା ବାସନ ଅଛେ, ବାସନକେ ଯାଉଛେଁ ଲଗାମି, ଆଉ ତାପରେ ଯାଇକିରି କାମ୍ କରମି। ଆଉ ଇଆଛେନେ ଦେଖୁନ୍ ଆମେ ପଲଉଛୁ। କେନକେ ଯାଉଛୁ ବେଟା? ସ୍କୁଲ। ଟ୍ୟୁସନ୍। ଟ୍ୟୁସନ୍। ଆଉ ଇଆଛେନେ ଦେଖୁନ୍ ଆମେ ଘରୁ ବାହାରି ପଡ଼ଲୁନ ବାହାରକେ ଯିବାର୍ ଲାଗି। କାଇଁ ଯାଉଛୁ ବେଟା? ଟ୍ୟୁସନ୍। ଟ୍ୟୁସନ୍। ଟ୍ୟୁସନ୍ ଯିବାର୍ ଲାଗି। ମୁଇଁ କହିଥିଲି କାକାକେ ଦେଖାମି ବୋଲି, କାକା ଆଇଛନ୍, ହେଲେ ଦେଖେଇ ନାଇଁ ପାରିଲି, କାମ୍ ରହିଗଲା। ଆଉ ଇଆଛେନେ ଯାଉଛୁ। ଆମର୍ ଇ ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ଆମର୍ ଗଲା ରାସ୍ତା, କେତେ ବଢ଼ିଆ ଅଛେ, ଖାଲି ଦେଖୁନ୍। ମତେ ତ ଏନ୍ତାଟା ମାନେ ଜାନିଛନ୍ ଆପଣମାନେ, ମୁଇଁ ଏନ୍ତାଟା ମାନେ ଦେଖୁଥିସି। ଆଉ ଆପଣମାନେ ବି ଦେଖୁନ୍ କେତେ ବଢ଼ିଆ ହେଇଛେ। ଏତେ ବଢ଼ିଆ ଲାଗୁଛେ। ଆଉ ମୁଇଁ ନିନି ମାନକେ କିନି ଛାଡ଼ି ଦେଇଛେ ଟ୍ୟୁସନ୍ ଆଉ ଚାଲି ଯାଇଥିଲି। ଜଷ୍ଟ ଇଟା ରିଟର୍ନ ଆଉଛେ, ଫେର୍ ନେମି ଆଉ ଯିମି। ବାପରେ, ଏତ୍କି ଦିନ ହେଲା ନାଇଁ ଚାଲୁଥେ ବୋଲେ ବିଶ୍ୱାସ କରୁନ୍ ପୁରା ସେଁ ସେଁ ଲାଗୁଛେ। ଆଉ ଏତେ ବଢ଼ିଆ, ଏତେ ସୁନ୍ଦର ଦିଶୁଛେ ଆଉ ନାଇଁ କହନ, ପୁରା ମୌସମ ବହୁତ ହି ମସ୍ତ ଅଛେ। ଆଉ ଏଇଟା ଦେଖିଲେ ତ ଉଫ୍, ଆଉ ନାଇଁ କହନ। ଚାଲୁନ୍ ଫିର୍ ମୁଇଁ ନିନି ଘରକେ ନେଇ ଯାଏସି, ତାକେ ନେଇକିରି ହିଁ ଆସ୍ମି ସେମାନକେ। ଟିକେ ବାଟ ଅଛେ, ସାଙ୍ଗ ଘରେ ହିଁ ଟ୍ୟୁସନ୍ ଯାଇଛନ୍, ଅଲଗା କେନ୍ସି ଆଡ଼େ ନାଇଁ ଯାଇ, ମୋର୍ ସାଙ୍ଗ ଘରେ ହିଁ ଯାଇଛନ୍। ତ ସେଥିର୍ଲାଗି ଆରାମସେ ଟାଇମ୍ ନାହିଁ, 10 ମିନିଟ୍ ଅଛେ, ବସି ପଡ଼ମି ବି, ଟେନସନ୍ ନାଇନ। ଆଉ ଇଆଛେନେ ଦେଖୁନ୍ ଘରକେ ପଲେଇ ଆଇଲି, ମେକା ସିଝେଇ ଦେଇଥିଲି ଯେହେତୁ କାକା ଆସିଥିଲେ ବୋଲେ। ଆଉ ଇଆଛେନେ ମେକା ସିଝେଇଥିଲି ବୋଲେ ଚାଟି ମାନକର୍ ଦେଖୁନ୍ ଲାଇନ୍ କେନ୍ତା ଲମିଛନ୍ ଯେ ପୁରା ହାଲତ ଢିଲା କରିଦଉଛନ୍, ଯେନ୍ତା ଇଟା କରୁଛନ୍ କେଚକେଚା ଯେ। ଆଉ ଇଆଛେନେ ଦେଖୁନ୍ ଏତେ ବଡ଼ ମୋର୍ ମାଖନ୍ କିନି ଖରାପ ହେଇଗଲା, ଆଉ ଝୁଲେର୍ ବି ପୁରା କେନ୍ତା ହେଇଯାଇଛେ। ଫ୍ରିଜ୍ ଚାଲୁ ଅଛେ, ଫିର୍ ବି ଦେଖୁନ୍ କେନ୍ତା ହେଇଯାଇଛେ, ଏତ୍କି ବଡ଼ ମାଖନ୍ ଅନା ହେଇଥିଲା। ଆଉ ଇଆଛେନେ ମୁଇଁ ପଲେଇ ଆଇଲିନ କିଚେନ୍‌କେ ଫିର୍। ଭାତ୍ ପାନି ସିଆଡ଼େ ଦେଖୁଥିବେ, ଭାତ୍ ପାନି ଆଉ ମେକା ସିଝେଇଛେଁ, ସେଟା ସିଝେଇ ଦେଇଛେଁ ଆଉ ବସେଇଛେଁ ତରକାରୀ ଲାଗି। ଜଲ୍ଦି ଛୁଆମାନକେ ଛାଡ଼ି ଦେଇଛେଁ, 7:30 ହେଇଗଲାନ। ଇଆଛେନେ ଫିର୍ ପାଣି ଆସ୍ବା, ସବୁ ଭରିକିରି ଜଲ୍ଦି 8 ବଜେ ଛୁଆ ନିକେ ଯିମି, ତାକେ ଟିକେ ପାଠ୍ ପଢ଼େଇଦେମି। ଆଉ କୁକର୍ ସାଉଣ୍ଡ ଆଉଛେ ଦେଖୁନ୍, ସେଥିର୍ଲାଗି ଜଲ୍ଦି ଜଲ୍ଦି ରାନ୍ଧିଦେମି। ତାର୍ ହୋମୱାର୍କ ବି ବାକି ଅଛି କରବାର୍ ଲାଗି, ତାର୍ ହୋମୱାର୍କ କରିଦେଲେ କିନି ଟେନସନ୍। ଆଉ ଇଆଛେନେ ଦେଖୁନ୍ ଆମର୍ ଟାଇଡ୍ ଲାଗଲାନ ଏତ୍କି ଆଉ ନାଇଁ କର୍ନ, 9:30 ହେଇଗଲାନ। କାମ୍ ସାରିକି ପାଣି ଫାଣି ଭରିକିରି ଆଇଥିଲି ପାଠ ପଢ଼ାବାର୍ ଲାଗି, ନାଇଁ କର୍ନ 9:30 ହେଇଗଲାନ। ଆଉ ଏତେ ହାଲତ ଖରାପ ଲାଗୁଛେ, ଗୋଡ଼ ମାନେ ପେନ୍ ହଉଛେ। ତାକେ ଝୁମରା ଲାଗଲାନ, ସେ ଶୋଇ ପଡ଼ବା ନା ବେଟା, ଶୋଇ ପଡ଼ବୁ ନା? କେତେ ପାଠ ପଢ଼ିଦେଲୁ? ଏତେ ପାଠ ପଢ଼ିଦେଲା, ସେ ଆଉ ନା ପଢ଼େ। ଆକ୍ଚୁଆଲିରେ ଯାଇକିରି ଆସ୍ଲା ବେଲ୍କେ କିନି ହାଲତ ଖରାପ ଲାଗୁଛେ। ଆଉ ଛୁଆମାନେ ଏତେ ଦୂର ଚାଲବାଟା, ଭାବୁଛୁଁ କି କାଲିଠାନୁ ସାଇକେଲ ନେଇକି ପଲାମୁ। ସ୍କୁଟିରେ ଯାଇଥିତୁ, ସ୍କୁଟିରେ ଗଲା ବେଲେ ମାନେ ଚାଲି ନା ହୁଏ, ଚାଲିକିରି ଯିମୁ ବୋଲିକିରି ହିଁ ଇଟା ଭାବୁଛୁ ଆମେ ଯାଉଥିଲୁ। ନହେଲେ ସ୍କୁଟି ଅଛେ, ମୋର୍ ବି ଅଛେ, ତାଙ୍କର୍ ବି ସ୍କୁଟି ହିଁ ଅଛେ, ଦୁଇଟା ସ୍କୁଟି ଅଛେ ଆମ ଘରେ। ଲେକିନ୍ ନେଇକିରି ଯିବାର୍ ଲାଗି ଚାଲି ବୁଲିକିରି ଟିକେ ଏନ୍ତା ଘରୁ ବାହାରବାର୍ ନାଇଁ, ଚାଲବାର୍ ଲାଗି ଟିକେ ହେବା ବୋଲିକିରି ଆମେ ଚାଲିକିରି ଯାଉଛୁ। ଲେକିନ୍ ଇଟାକେ ଭୁଇଲା ବେଲକି କିନି ହାଲତ ଖରାପ ହେଇଯାଉଛେ। ଆଉ ଆମେ ଏତ୍କି ଦୂର ଚାଲିକିରି ଯାଉଛୁ, ଠିକ୍ ଅଛେ, ଛୁଆକେ ବି ଚଲାବାଟା ଠିକ୍ ନୁହେଁ ସେ। ସେଥିର୍ଲାଗି ଇତାର୍ ଲାଗି ସାଇକେଲ, ଆଉ ସିଏ ବି ନେଇକିରି ଯିବା କାଲିଠାନୁ ତାର୍ ବି ସାଇକେଲ। ଆଉ ମୁଇଁ ଚାଲିକି ଯିମି, ଇ ଦୁଇ ଲୋକକେ ହ୍ୟାଣ୍ଡେଲ୍ କରିକି। ଚାଲୁନ୍, ମୁଇଁ ଖାଇବାର୍ ଲାଗି ଦେଇଦେସି, କାକା ଆଇଛନ୍, ଫିର୍ ବାପାକେ ଦୁଇ ଲୋକକେ ଦେଇଦେମି, ତାପରେ ଛୁଆମାନକେ ଖୁଆଇଦେମି। ସାଙ୍ଗମାନେ, ଆମ ଘରେ ସାନ ଦାଦା ଆଇଛନ୍। ସେ ଛୁଟି ହେଲା କି ନା ହେଲା, କେତେବେଲେ ଭରମି ବୋଲୁଥିଲା। ଆମେ ସିନ୍ଦୁର ଲଗେଇଥିଲେ, ଦେଖୁନ୍ ସେ ସିନ୍ଦୁରର ହାଲତ କାଣା ହେଇଗଲାନ। ଝାଲ ପୁରା ଏସବୁ ଭିଜି ଯାଇଥିଲୁ ଆମେ ପୁରା। ଆଉ ବାସନ କୁସନ ମାଜମି ଆଉ ଚେଞ୍ଜ କରମି, ଏନ୍ତା ନାଇଁ କରେ। ଆଉ ଇଆଛିନି କିନି ହାଲତ ପୁରା ଖରାପ। ଆଉ ସିଆଡ଼େ ସବୁ ବିଛି ହେଇଯାଇଛେ, ଆଉ ନାଇଁ କର୍ନ, ମତେ ପୁରା ବିଲକୁଲ ହି ଭଲ୍ ନାଇଁ ଲାଗବାର୍, ହାତ ଗୋଡ଼ ପୁରା ଘିଚି ଦେଲାନ। ଆଉ ଇଆଛିନି ଦେଖୁନ୍, ସନ୍ଧ୍ୟା ଟାଇମେ ବର୍ଷା ହଉଥିଲା ବଲେ ମୁଇଁ ଫିର୍ କିଚେନ୍‌କେ ପଲେଇ ଗଲି। କିଚେନ୍‌କେ ପଲେଇ ଗଲି, ଦେଖୁନ୍ କଢ଼େଇଟେ ନେଇଯାଇଛେଁ। କାଣା କରମି ଭାବୁନ୍, ବର୍ଷାରେ କାଣା ଖାଇଲେ ଭଲ୍ ଲାଗ୍ସି, ଆପଣମାନେ କହୁନ୍ ମତେ ଥରେ। କିଛି ନାଇଁ, ଆପଣମାନେ ଭାବି ନାଇଁ ପାରଲେ ନା, ମୁଗଫଲି ନେଇଯାଇଛେଁ ମୁଢ଼ି ଭାଜବାର୍ ଲାଗି। ମୁଢ଼ି ଟିକେ ଭାଜମି ବୋଲି ଭାବଲି। ଆଉ ବର୍ଷା ହଉଥିଲେ କିନି ପକଡ଼ି, ମୁଢ଼ି ଏଟା ମାନେ ତ ମେନ୍ ଖାନା ଏ। ଆଉ ମୁଢ଼ି ଟିକେ ଭାଜଲେ କିନି ଆମ ଘରେ ବହୁତ ପସନ୍ଦ କରସନ୍, ସେଥିର୍ ଲାଗି ଏଟା ମୁଇଁ ମୁଢ଼ି ନେଇଯାଇଛେଁ ଭାଜବାର୍ ଲାଗି। ଆଉ ଲେସୁନ୍ ଦେଖୁନ୍, ଏତେ ସାରା ଲେସୁନ୍, ମତେ ଲେସୁନ୍ ବହୁତ ପସନ୍ଦ। ମତେ ବୋଲି ନାଇନ, ଆମ ଘରେ ସମସ୍ତେ ଲେସୁନ୍ ଆଉ ଏଇଟା ମାନେ ସବୁ ଦେଲେ କିନି ଖାଇଦେସନ୍। ଆଉ ନିନି ଆଉ ମୁଇଁ ନାଇଁ କିନି ସେଙ୍ଗା ଡାଲ୍ ପୁରା କଡ଼କ ହେଇଯାଇଥିସି କିନି, ପୁରା ମାନେ ତାକେ ସାନି ଦେଇକିରି ମୁଢ଼ିରେ ଖାଇବ କିନି ଥରେ, ବହୁତ ଭଲ୍ ଲାଗ୍ସି। ଆଉ ଇଆଛିନି ଦେଖୁନ୍ ପିଆଜ୍ ଦେଇ ଦେଇଛେ, ପିଆଜ୍‌କେ ଟିକେ ଭାଜି ଦେଇକିରି କିନି ମୋର୍ ମୁଗଫଲି ଟିକେ ହାଲକା କଞ୍ଚା ରହିଯାଇଥିଲା, ସେଥିର୍ ଲାଗି ଦେଇନେଲି କି ଇଟା ସାଙ୍ଗେ ହେଇଯିବା କେଁ ବୋଲିକିରି। ଆଉ ମୁଗଫଲି ଟିକେ କଞ୍ଚା ରହିଲେ ଭଲ୍ ନାଇଁ ଲାଗେ, ଲେସ୍ ଲେସ୍ କରବା। ଆଉ ଏଇଟା ଦେଖୁନ୍ ହଲ୍ଦି ଦେଇଦେଲି, ମୁଢ଼ି ଆଉ ଏନ୍ତା ଭାଜି ଦେଲେ କିନି ଉଫ୍, ଆଉ ନାଇଁ କନ, ବଢ଼ିଆ ଲାଗ୍ସି। ଆଉ ମିକ୍ସଚର୍ ଟିକେ ଥିଲେ ତ ଆଉ ନାଇଁ କନ, ବାକି ମୋର୍‌ନ ମିକ୍ସଚର୍ ନାଇଁ ଥାଇ ଏତ୍କି ବେଲେ, ଖାଲି ମୁଢ଼ି ଥିଲା, ସେଥିର୍ ଲାଗି ମୁଢ଼ି ଭାଜି ଦେଲି। ଆଉ ଦେଖୁନ୍ ପୁରା ମସ୍ତ ଦୁଶୁଛେ। ଆଉ ବର୍ଷା ହଉଥିଲେ କିନି ଏନ୍ତା ଯୁଡ଼େ ଯୁଡ଼େ ଖାଉଥିବ କିନି, ତାର୍ ମଜା ହି ଅଲଗା ଏ। ମତେ ତ ବହୁତ ଭଲ୍ ଲାଗ୍ସି, ଆପଣମାନଙ୍କୁ ଭଲ୍ ଲାଗ୍ସି କି ମତେ ଜରୁର କମେଣ୍ଟ କରବେ। ଆଉ ଦେଖୁନ୍ ରେଡି ମୋର୍ ମୁଢ଼ି ଭଜା, ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ମୁଁ ଦେଖୁନ୍ କାଢ଼ିକିରି ନେଇଯାଉଛେ ସମସ୍ତଙ୍କର୍ ଲାଗି ଟିକେ ଟିକେ। ଆଉ ଏଇଟା ଭାగ్ କରିକି ନେବ ସମସ୍ତେ, ଅଲଗା ଅଲଗା ଜାଗାରେ ଆମେ ବସିକିରି ଖାଏସୁଁ ବୋଲେ। ଦେଖୁନ୍ ମିର୍ଚା ଗୁଟେ ଗୁଟେ ଆଉ ମୁଢ଼ି ଟିକେ ଟିକେ ସମସ୍ତେ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ। ରହୁଛେଁ, ବାଏ ବାଏ, ଜୟ ମା ସମଲେଇ।